ହ୍ୟାଲୋ ଗାଇସ୍, ଆଜି ଆମର୍ ନୂଆ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। କାଲି ଆପଣଙ୍କୁ ଦେଖେଇଥିଲୁ ଯେ କେତେ କେତେ କାମ ହେଇଥିଲା, କେତେ ଦୂର କାମ ଆମର ସରିଥିଲା, କାଣା କାଣା ଲାଗ୍‌ବା ବୋଲି। ଆଜି ପାଖାପାଖି ଆମର ଗାଡ଼ି 90% ଷ୍ଟିଲ୍ କାମ କମ୍ପ୍ଲିଟ୍ ହେଇଯାଇଛେ। ଦେଖିପାରୁଥିବେ, ମୋର୍ ପଛାଡ଼େ ଗାଡ଼ି ଠାଡ଼ିଛେ, ଛତ୍ ଛୁତା ସବୁ ଲାଗିଛେ। ମୁଇଁ ଆପଣଙ୍କୁ ଆଉ ଟିକେ କ୍ଲୋଜ୍ ଲୁକ୍ ଦେଖାମି। ତାର୍ ଆଗରୁ ଆପଣଙ୍କୁ ଗୁଟେ ଜିନିଷ ମୁଇଁ ଜଣେଇ ଦେବାର୍ ଲାଗି ଚାହୁଁଛେଁ। ଇ ବର୍ଷ ଗଣେଶ ପୂଜାରେ ଆମର୍ କିଛି ନୂଆ ଅପଡେଟ୍ ଆସୁଛେ। ଅପଡେଟ୍ ମାନେ ଲାଇଟ୍ ଉପରେ, ସାଉଣ୍ଡ ଉପରେ, ଗାଡ଼ି ଉପରେ, ସବୁଥିରେ ଗୁଟେ କିଛି କିଛି ନୂଆ ନୂଆ ଚେଞ୍ଜେସ୍ ଆସୁଛେ। ଆଉ ଯେନ୍‌ମାନେ ବି ଇ ବର୍ଷ ଗଣେଶ ପୂଜାରେ ଆପଣଙ୍କର ପ୍ରସେସନ୍ ଲାଗି ବୁକ୍ କରବାର୍ ଲାଗି ଚାହୁଁଛନ୍, ତ ମୁଇଁ ଆପଣଙ୍କୁ ଡେସ୍କ୍ରିପସନ୍‌ରେ ନମ୍ବର ଦେଇଦେମି। ତାର୍ ସାଙ୍ଗେ ମୋର୍ ନମ୍ବର ତ ସବୁବେଲେ ୟୁଟ୍ୟୁବ୍‌ରେ ଦିଆ ହଉଛେ, ଆପଣ କଣ୍ଟାକ୍ଟ କରିପାରବେ। ଆସୁନ୍ ଦେଖମା କେତେ ଦୂର କେନ୍ କେନ୍ କାମ ହେଇଛେ ଆଉ କାଣା କାଣା ବାକି ଅଛେ କି ଆଉ କାଣା କଲେ ଆଉ ଭଲ୍ ଲାଗ୍‌ବା, ଆପଣଙ୍କୁ ମତାମତ ବି ଦେବେ କମେଣ୍ଟରେ। ଆଉ ଟିକେ କାଣା କରିଥିଲେ କି ଇ ଜାଗାଟା କାଣା ହେଇଥିଲେ ଭଲ୍ ଲାଗ୍‌ବା ବୋଲି ଯଦି ଆପଣ କହେବେ ବେଲେ, ଆପଣଙ୍କର ହିସାବରେ ଆମେ ଆଉ ଟିକେ ଚେଷ୍ଟା କରମୁ ଅପଗ୍ରେଡ୍ କରବାର୍ ଲାଗି। ଫିର୍ ବି ଆସୁନ୍ ଦେଖମା କାଣା କାଣା ହେଇଛେ, କେତେ ଦୂର ହେଇଛେ। ଦେଖିପାରୁଥିବେ, ଆମର ଏଇଟା ସାମ୍ନାର ଲାଇଟ୍ ଷ୍ଟାଣ୍ଡ କାମ ଚାଲିଛେ। ଏଇଟା କମ୍ପ୍ଲିଟ୍ ହେଇଗଲାନ, ଖାଲି ପୋଲିସ୍ ମାରିକରି ଲଗାବେ। ଆମର ସେ ଲାଇଟ୍‌ର ହିସାବରେ ସବୁ ଏଇଟା ଲାଗ୍‌ବା। ଏଇ ଜାଗାରେ ଆମର ବୋର୍ଡ ବି ଥୁଆ ହେଇଛେ। ଦେଖୁନ୍, ବ୍ୟାକ୍ ସାଇଡ଼୍‌ରୁ ଆମର ଗାଡ଼ିଟା କାମଟା ହେଇଗଲାନ, ଛତ୍ ବି ଏବେ ଜଷ୍ଟ ଲଗେଇ ଦେଇଛନ୍ ଉପରକେ। ଦେଖୁନ୍, ସାଇଡ଼୍ ଡୋର୍ କାମ, ସାଇଡ଼୍ ଡିଜାଇନ୍ କାମ, ଲଗେଜ୍ କାମଟା ରହିଛେ। ଦେଖୁନ୍, ଲଗେଜଟା ଥୁଆ ହେଇଛେ ଉପରେ, ସରି, ତଲେ ଥୁଆ ହେଇଛେ। ଏଟା ଚଢ଼ାମୁ ଏବେ ଟିକେ ପରେ, ଭାଇମାନେ ଖାଇ ଯାଇଛନ୍। ନୂଆ ସବୁ ଷ୍ଟିକରିଂ ମାନେ ବି ହେବା। ସାଇଡ଼୍ କାମଟା ଏଟା ହେଇଛେ। ସାମ୍ନା ଟିକେ ଦେଖେଇ ଦଉଛେଁ। ଅବଶ୍ୟ ଏବେ ଟିକେ ମଜା ନାଇଁ ଲାଗେ, କାଏଁ ବେଲେ ଲଗେଜ୍ ନାଇଁ ଲାଗବାର୍ ତେଲ୍ ଟିକେ ଅଡ଼ ଅଡ଼ ଲାଗବା, କିନ୍ତୁ ଦେଖେଇ ଦଉଛେଁ। ଦେଖୁନ୍, ଏଇ ହିସାବରେ ଆମର୍ କାମଟା ଚାଲିଛେ। ତ 63 କେଭି ଜେନେରେଟର ଲୋଡ଼ ହେଇଛେ, ବହୁତ ବଡ଼ ସାଇଜର ଗୁଟେ ଅଛେ, ବହୁତ କଷ୍ଟେ ମଷ୍ଟେ କରି ଲୋଡ଼ କରିଛୁଁ। ତ ଅବଭିୟସଲି ଯେହେତୁ ବଡ଼ ଡିଜେ ଲାଗିଛେ, ତ ସାମାନ ବି ଟିକେ ଅଧିକା ଅଧିକା ଲାଗ୍‌ବା। ଆଉ ସେ ହିସାବରେ ଆପଣଙ୍କୁ ନୂଆ ନୂଆ ଭିଡ଼ିଓରେ ଏନ୍ତା ଆଗକେ ଦେଖଉଥିମୁ। ଭିଡ଼ିଓକେ ଟିକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟରେ ଟିକେ ବତଉନ୍ ଯେ ଆଉ ଟିକେ କାଣା କାଣା ହେଲେ ଭଲ୍ ଲାଗ୍‌ବା।